ହାଏ ଗାଇସ୍, ଜୟ ମାତା ଦି, ହୀରାମନ ବ୍ଲଗ। ହାଏ ଗାଇସ୍, ମୋର୍ ବ୍ଲଗ ଷ୍ଟାର୍ଟ ହେଇଗଲା। ଆଜି ଆମେ ଗୁଟେ ଯାଉଛୁଁ ଗୁଟେ ମ୍ୟାରେଜ୍ ପାର୍ଟିକେ। ଆର୍ ଦେଖି ପାରୁଥିବେ ଆମର୍ ଘରର୍ ଯିଏ କି ମୋର୍ ଡେଢ଼ ସାସ୍ ସାନ୍‌ଟା କେନ୍ତା ମେକଅପ୍ ହଉଛନ୍, ଟିକେ ଦେଖୁନ୍, ମତଲବ୍ ନେଲ୍ ପଲିସ୍ ଲଗଉଛନ୍। ଏଇଟା ହେଲା ଆମର୍ ବାହୁବଲି, ଯେନ୍ଟା କି ଆମର୍ ବିଟୁର୍ ବାପା କି ମୋର୍ ମା ବାପା ଯୌତୁକ୍ ଦେଇଛନ୍ ମ୍ୟାରେଜ୍‌ରେ। ଦେଖି ପାରୁଥିବେ TVS ରାଇଡରରେ ଆମେ ଏଥି ଯିମୁ ଆଉ ବହୁତ ମଜା ଲାଗ୍‌ବା। କାଁ କର୍ମା, ପାନି ବର୍ଷିଦେଲା। ଏଇଟା ମୁଇଁ ଘରର ସବୁ କାମ୍ ବୁତା ସାରି ଦେଲି, ମତଲବ୍ ଝାଡ଼ୁ କରୁଛେ। ଆଉ ଭାତ୍ ହେଇ ସାରିଲାନ ମୋର୍। ଏଇଟା ଚୁଲ୍ହା ଲାଇନ୍ ପଲେଇଥିଲା ଯେତି ଚାହା ସକାଲେ ବନାଲୁ। ଆଉ ଆମେ ଇଣ୍ଡକ୍ସନ୍ ଥି ଆଉ ହିଟର୍ ଥି ରାନ୍ଧସୁଁ, ଆମର୍ ଗ୍ୟାସ୍ ଖତମ୍ ହେଇଯାଇଛେ ତ। ଆଉ ଏଇଟା ମୁଇଁ ପୁଟଲ୍ ଆଉ ଆଲୁ ଭାଜି ସାରିଦେଲିନ, ଭାତ୍ ତ ଫାଇନାଲି ରାନ୍ଧି ସାରିଲିନ କେତେବେଲୁ। ଏଇଟା ପୁଟଲ୍ ଆଉ ଏଇଟା ରାନ୍ଧି ସାରିଲି, ଏଛେନି ଆଲୁ। ଏଇଟା ଆମେ ଗାଧସୁଁ ଇନ, ଦେଖି ପାରୁଥିବେ। ଆଉ ଏଇଠି ନ ବାପା ଶୁଇଛନ୍ ଫାଇନାଲି। ଆଉ ମୁଇଁ ଝାଡ଼ୁ ଝୁଡ଼ା କରିଦେଲିନ। ଆଉ ବେଶୀ ଛୁଆମାନେ ଆମର୍ କେ ଆନା ଜାନା କରସନ୍ ବୋଲି ହେଥିର୍ ଲାଗି ମଇଲା ହେଇଯାଏସି। ଆଉ ଫାଇନାଲି ଆମେ ମ୍ୟାରେଜ୍ ପାର୍ଟିକେ ଡାଇରେକ୍ଟ ପହଞ୍ଚିଲୁ, ଦେଖି ପାରୁଥିବେ। ଆଉ ଇଟା ହେଲା ମାହୋଲ। ଆଉ ଏଟା ଆସ୍ଲୁ ମ୍ୟାରେଜ୍ ପାର୍ଟିକେ, ଏବେ ଜଷ୍ଟ ଆସ୍ଲୁ ଏଟା। ଆଉ ଆମର୍ ଗାଡ଼ିର ପାର୍କିଂଟା ହେନୁ ହେଇଛେ, ଦେଖି ପାରୁଥିବେ। ଆଉ ଛୁଆମାନେ କେତେ ଆନା ଜାନା କରୁଛନ୍, ମସ୍ତ ଲାଗଲା ପୁରା ଫ୍ୟାମିଲି ମସ୍ତ। ଏଟା ମୋର୍ ଅଜାର ଫ୍ୟାମିଲି ଆନ୍, ଯେନ୍ଟାକି ମୋର୍ ଅଜାର ତାକର୍ ବହେନ୍‌ର ନାତି ମ୍ୟାରେଜ୍ ପାର୍ଟି ଆସିଥିଲୁ ଆମେ। ଆଉ ଏଇଟା ମୋର୍ ରାଇଡର ହାଦେ ହେନୁ ଅଛେ, ଜଷ୍ଟ ଷ୍ଟାଣ୍ଡ ମରା ହେଇଛେ। ଏନୁ ଗୁଟେ ଛୋଟ୍‌ଟେ ପାର୍କ ଥିଲା, ଯେନ୍ଟାକି ଦିଦି କହିଲେ ଚାଲ୍ ବୁଲି ଯିମା କହିକିନା। ଆଉ ଦେଖୁନ୍ ଛୁଆମାନେ କେନ୍ତା ଖେଲୁଛନ୍, ଆଉ ପିୟୁଷ ବି ହାଦି ବସିଛେ ଏତି। ମୁଇଁ ବି ବସିଥିଲି, ବଟ୍ ମୋର୍ ମୁଡ୍ ବୁଲାଲା, ଆଉ ବାନ୍ତି ବି ହେଲା ମୋର୍। କାଁ କରି ମୁଇଁ ହେନ୍ତା କେବେ ନାଇଁ ବସି ତ, ହେନ୍ତି ହେଲା, ମୁଡ୍ ବୁଲାଲା। ଆଉ 1-2 ବି ବଜି ଯାଇଥିଲା ନ ତ ଟାଇମ୍, ଅଟାଇମ୍‌ରେ ବି ଖାନା ପିନା ଯଦି କରବ ବେଲେ ବି ହେନ୍ତା ହେସି, ତ ହେଥିର୍ ଲାଗି। ଆଉ ହେଟା ଖେଲୁ ଖେଲୁ ତ ବଡ଼ମାନେ କହିଲେ ଚାଲ ଖାଇଯିମା କହିଲେ, ଆଉ ଜବରଦସ୍ତି ଡାକିକରି ନେଲେ, ଆଉ ଆମେମାନେ ଯାଉଛୁଁ ଖାଇ। ଆପଣମାନେ ଦେଖିପାରୁଥିବେ, ଇ ରାସ୍ତା ଟିକେ ଜଷ୍ଟ ଦୁରିଆ, ମତଲବ୍ ବର୍ଷା ଲାଗି ସବୁ ପେଚ୍ ପେଚ୍ କରୁଥିଲା। ଆଉ ଦେଖୁନ୍, ଇଟା ହେଲା ଯାଉଛୁ ଆମେମାନେ। ଆଉ ଇଟା ମୋର୍ ଫାଷ୍ଟ ଭଏସ୍ ଓଭର୍ ଏ, ଆଉ କେନ୍ତା ଲାଗ୍‌ବା ଆପଣମାନେ କହେବେ, ହେନ୍ତି ବି ତ ମୁଇଁ ଇଟା ଭଏସ୍ ଭଲ୍ ଆସେ ନାଇଁ। ଆଉ ଦେଖୁନ୍, ଆଗ୍‌କେ କଣ୍ଟିନ୍ୟୁ କରୁନ୍, କେନ୍ତା ହଉଛେ କାଣା ଦେଖିବି। ଆଉ ଇଟା ବିଟୁର ବାପା ସୁଟ୍ କରିଛନ୍, ମୁଇଁ ସୁଟ୍ ନାଇଁ କରି। ଆଉ ବିଟୁର ବାପା ଇଟା ତ ମାନେ ସୁଟ୍ କରିଛନ୍। ଆଉ ଦେଖୁନ୍, ଆମେ ଯାଉଛୁ, କେତେବେଲେ ବି ପହଞ୍ଚିବାର୍ ନାଇଁ। ଆଉ ଟିକେ ଦୁରିଆ ଦେଇଥିଲେ ଖାଇବାର୍ ଲାଗି, ଘରନୁ ଟିକେ ଦୁରିଆ ଥିଲା। ଆଉ ଭଲ୍ ଲାଗଲା, ମସ୍ତ ପୁରା ମାହୋଲ, ପୁରା ବହୁତ ଭିଡ଼୍ ବି ଥିଲେ। ଆଉ ଭଲ୍ ଲାଗଲା, ଏନ୍ଜୟ କଲୁଁ। ଆଉ ଇଟା ଖାଲି ମୋର୍ ମା ଘରର୍ ଲୁକେ ନାଇଁ ଆସି, ଯେନ୍ତା କି ମୋର୍ ମା ବାପା ନାଇଁ ଆସି, ମୋର୍ ଦାଦା ଆସିଥିଲେ, ମୋର୍ କାକା ଆସିଥିଲେ, ଆଉ ମୋର୍ ଭାଇ ସାନଟା। ମା ବାପା ଟିକେ ନାଇଁ ଆସି, ଖାଲି ଟିକେ ସ୍ୟାଡ୍ ସ୍ୟାଡ୍ ଲାଗୁଥିଲା, କାଁ କରି ବଡ଼ ମା ବଡ଼ ବାପାକେ ଦେଖିଲି ତ ହେଲେ ଟିକେ ଖରାପ୍ ଲାଗଲା ମତେ ବି, ମୋର୍ ମା ବାପା ବି ଆସିଥିଲେ ମିଟ୍ କରି ହେଇଥିତା। ଆଉ ସବୁବେଲେ ଯାଇ ଆସି ନାଇଁ ହେବାର୍। ଆଉ ଦେଖୁନ୍, ଇଟା